ଜୁହାର, ଜୟ ମା ସମଲେଇ। Welcome to my mini vlog. ଆମେ ଆସୁଛୁଁ ଇଟା କଟେଶ୍ୱରପୁର ମନ୍ଦିର। ଦେଖି ପାରୁଥିବ ପ୍ରଶାନ୍ତ ଭାଇ ସାଙ୍ଗେ। ଇହାଦେ ଇଟା କଟେଶ୍ୱରପୁରକେ ଯିମୁନ। ଚାଲ ଆଗକେ ତୁମକୁ କାଣା ହେବା ସବୁ ଦେଖାମି। ତ ଗାଇସ୍, ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ମନ୍ଦିରକେ ଆସିଛେଁ। ଇଟା ବାଟେ କେନ୍ ଗାଁଟେ ପଡ଼ିଛେ, କେନ୍ ଗାଁ ଯେ ଯଦି କିଏ ଜାନିଛ ବେଲେ କମେଣ୍ଟରେ ବତାବ। ଦେଖୁଛ କାଁ, ଗଲା ବେଲେ ରୋଡ କେନ୍ତା ଖାଲି ଦିଶୁଛେ ଯେ, ହେନକେ ଚାଲ, କେତେ ଭିଡ଼ ଅଛନ୍ ଯେ ଦେଖାମି ଯେ ଆପଣମାନକେ। ତ ଦେଖି ପାରୁଥିବ, ଆମେ ଇଟା ପାସ୍କେ ପଲେଇ ଆସିଲୁ। ଚାଲ ତମକେ ମନ୍ଦିରର ଭିଡ଼ ଦେଖଉଛେଁ। ଦେଖ ଗାଇସ୍, ମନ୍ଦିରର ଭିଡ଼, କେତେ ଭିଡ଼ ଦେଖ, ବହୁତ ଭିଡ଼ ଅଛନ୍ ପୁରା ଆଜି। ଏତ୍କି ଭିଡ଼ ଭିତର କାଣା ଢୁକମି ବଲବ ହୋ, ବେଲ୍ ବୁଡ଼ି ଯିବା। ହେଥିର୍ ଲାଗି ଆମେ ମନ୍ଦିର ଭିତର ନାଇଁ ଯାଇନ। ଆଉ ମନ୍ଦିର ସାମନାରେ ବଡ଼ ହନୁମାନ ବିଗ୍ରହଟେ ବନା ହେଇଛେ, ସେନକେ ପଲେଇ ଆସିଲୁ ଆମେ ଦୁଇ ଭାଇ ଦର୍ଶନ କରବାର୍ ଲାଗି। ଦେଖ ତ କେଡ଼େ ମୂର୍ତ୍ତି ଯେ, ସରଗକେ ଲାଗିଛେ ବଲବ, ଘାଁଟ ଗୁନାଲ ହେଇଯିବା ଗାଇସ୍। ତାର୍ ପରେ ପଲେଇ ଆସିଲୁ ଆମେ ଡ୍ୟାମ୍ ଉପରକେ। ଭିଉ ଦେଖ ଗାଇସ୍, ଭିଉ ଖାଲି ଦେଖ କେନ୍ତା ଦିଶୁଛେ ଇନର ଯେ, ପୁରା ଦିଲକେ ସୁକୁନ ପଲେଇ ଆଇବା ଗାଇସ୍। इतनी खुशी मुझे आज तक नहीं हुई। ଦେଖ ଗାଇସ୍, ଦେଖ। ଆଉ ହେତେ ଦୂର ଯାଇକରି ମନ୍ଦିର ଭିତର ନାଇଁ ଢୁକିନ୍ ବୋଲି ଭାବୁଛନ୍ ବେଲେ ଗାଇସ୍, ଆମେ ଆକ୍ଚୁଆଲି ବିରିପାଲି ନ ପହଲାରୁ ପୂଜା କରି କରି ଯାଇଥିନୁ ହେନକେ। ଦେଖି ଆସିଛେଁ, ଆଉ ଷ୍ଟାଇଲ୍ ନି ମାରଲେ ହେବା, ହେଥିର୍ ଷ୍ଟାଇଲ୍ ଟିକେ ମାରି ଦଉଛେଁ। ଆଉ ଏଇ କ୍ୟାମେରାମ୍ୟାନ୍ ଯେ ମତେ ଦେଖଉଥିବା ଭାବୁଥିନି, ଦେଖଲା ବେଲେ ଯେ ଡ୍ୟାମ୍ ଆଡ଼କେ ଦେଖେଇ ଦେସି। ଦେଖୁଛ କେଁ, ଏଡ଼େ ଅନ୍ୟାୟକାରୀ ଅଛନ୍ ଯେ, ଓହୋ ହୋ ହୋ ହୋ। ତ ଆଜିର ବ୍ଲଗ୍ ଏତ୍କି ଥିଲା ଗାଇସ୍। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବ, ସେୟାର କରବ, ଫଲୋ କରବ, ଆର୍ ୟୁଟ୍ୟୁବରେ ଦେଖୁଛ ବେଲେ ନିଶ୍ଚୟ ସବସ୍କ୍ରାଇବ୍ କରବ। ଫାର୍ଷ୍ଟ ଟାଇମ୍ ବ୍ଲଗ୍ ବନେଇଥିଲି, ବ୍ଲଗ୍ଟା କେନ୍ତା ଲାଗଲା, ଇ କମେଣ୍ଟରେ ନିଶ୍ଚୟ ବତାବ। ଫେର୍ ଥରେ ସମକୁ ଜୟ ମା ସମଲେଇ।